ଗୁଟେ ଭଉଣୀଟେ ଆମର ୟୁଟ୍ୟୁବ୍ ଚ୍ୟାନେଲରେ କମେଣ୍ଟ କରିଛନ୍, ଆଉ ସେ ଭଉଣୀଙ୍କର ନାଁ ତ ନାଇଁ କହେଁ, ବହୁତ ଦୂରରନ୍, ଆର୍ ସେ ସବୁ ଭିଡିଓରେ କମେଣ୍ଟ ମାନେ ବି ଦେସନ୍, ଭଲ୍ ଭୁଲ୍ ଯେନ୍ଟା କହେସନ୍। ସେ କହିଛନ୍ କି ଅନନ୍ତ ନାଗ, ଅନନ୍ତ ନାଗ କେଁ ପୁଣ୍ୟ କରିଥିଲା ଯେ ସ୍ୱୟଂ ସୃଷ୍ଟିକର୍ତ୍ତାକେ ସେ ତାକର ଦିହେଁ ଶଯ୍ୟା କରବାର୍ ଲାଗି ଜାଗା ଦେଇଥିଲା। ଆଉ ଗୁଟେ କଥା କହିଛନ୍, ଭଗବାନ ତ ଚାହିଁଥିଲେ ସୁନା, ରୂପା, ହୀରା, ମୋତି, ମାଣିକ୍ୟ ସବୁ ତ ଆମେ ସୃଷ୍ଟି କରିଛନ୍, କିନ୍ତୁ ଗୁଟେ ଅନନ୍ତ ନାଗ କେଁ ହେଲେ ତାକର ଦିହେଁ ସେ ଶଯ୍ୟା କରବାର୍ ଲାଗି ମନ କରିଛନ୍। ଆଉ ସେ ବହେନ୍ 100 ଟଙ୍କା ଏଟା ଫୋନ ପେ କରିଥିଲେ ମୋର୍ ନିକେ। ଆଉ ଏଇ ଉତ୍ତରଟା ଟିକେ କହେବେ ଆଜ୍ଞା, ସେ ବହେନ୍ର କ୍ୱେଶ୍ଚନ ଅଛି। ସଖା। ତ ଆଜ୍ଞାକୁ ମୁଇଁ ବି କହୁଛେ, ଆର୍ କମେଣ୍ଟରେ ପହେଲା ଲେଖିଦେବି ଯେ ଯେନ୍ ପ୍ରଶ୍ନ କମେଣ୍ଟ କରିଛ, ସେ ପ୍ରଶ୍ନର ଆନ୍ସର ଚାଣ୍ଡାଲ ଦଉଛନ୍, ଫେର୍ କମେଣ୍ଟ କରବ ବୋଲି ଲେଖିଦେବ। ସଖା, ତ କେନ୍ତା ହେଇଛେ ଜାନିଛ କାଁ? ସଖା, ଆଜ୍ଞା ଇ କଶ୍ୟପ ଋଷିର ଥିଲେ ଦେଖ 13ଟି ଭାରିଜା। କଶ୍ୟପ ଋଷିର 13ଟା ଭାର୍ଯା ଥିଲେ। ସଖା, ଇ କଶ୍ୟପ ଋଷିର 13ଟା ତାଙ୍କର ପତ୍ନୀ କିଏ କିଏ ଜାନିଛ କାଁ? ଇଛିନ୍ କହୁଥିନି ରେ ବେଟା, ତୁଇ ଭୁଲି ଯାଉଛୁ। ଆଜ୍ଞା ଦକ୍ଷ ପ୍ରଜାପତିଙ୍କର ସେ ଅଟଇ ତନୟା। ଆର୍ ଦକ୍ଷ ପ୍ରଜାପତିଙ୍କର ସେ ଅଟଇ ତନୟା। ସଖା, ତ ଦକ୍ଷ ପ୍ରଜାପତିଙ୍କର 13ଟା ଝିଅ। ସେ 13ଟା ଝିଅ, 60ଟା ଝିଅରୁ 13ଟା ଝିଅକେ କଶ୍ୟପ ଋଷି ବିବାହ ହେଲେ। ହଁ, ହଁ। ଆର୍ 27ଟା ଝିଅ ଯେନ୍ତା 27ଟା ନକ୍ଷତ୍ରକେ, ହଁ, ଚନ୍ଦ୍ର ବିବାହ ହେଲେ। ବାସ୍। ଏନ୍ତା କରି 60ଟା ଝିଅକେ 60ଟା ଦେବତା ତାହାକୁ ବିବାହ ହେଲେ। ଦେଖ ତ। ସଖା, ଯେତେବେଳେ କଶ୍ୟପ ଋଷିର 13ଟା ତାଙ୍କର ଭାରିଜା, ହଁ, ହଁ। ଦନୁ ଗର୍ଭରୁ ଜନ୍ମ ହେଲେ, ବେଶ। ଇ ପର୍ବତ ମାନେ ଦନୁ ଗର୍ଭରୁ ଜନ୍ମ ହେଲେ। ପର୍ବତ ମାନେ। କଦ୍ରୁ ଗର୍ଭରୁ ଜନ୍ମ ହେଲେ ନାଗ ମାନେ। ହଁ। ବିନତା ଗର୍ଭରୁ ଜନ୍ମ ହେଲେ ଗରୁଡ଼। ଦିତି ଗର୍ଭରୁ ଜନ୍ମ ହେଲେ ଅସୁର ମାନେ। ବାଃ। ଆଦିତି ଗର୍ଭରୁ ଜନ୍ମ ହେଲେ ସ୍ୱୟଂ ନାରାୟଣ। ହେନ୍ତା କା? ସଖା, ତ କଶ୍ୟପ ଋଷି ଇ ସଚରାଚର ଯେତେ କୀଟ ପତଙ୍ଗ ଅଛନ୍, କଶ୍ୟପ ଋଷିଙ୍କର ପୁତ୍ର ମାନେ ସମସ୍ତେ। ହଁ। ତ କେନ୍ତା ହେଇଛେ? କାଁ ହେଲା ସେନୁ କହ ପିଲା। ସଖା, ଆଜ୍ଞା ଇ କଦ୍ରୁ ଦେବୀ ଜନ୍ମ କଲେ ଦେଖ ଅଷ୍ଟକୁଳା ନାଗ। ଆରେ କଶ୍ୟପ ଋଷିର ବୀର୍ଯ୍ୟେ ସେ ହୋଇଛନ୍ତି ଜାତ। ସଖା, ଯେତେବେଳେ କଦ୍ରୁ ଦେବୀ ଅଷ୍ଟକୁଳା ନାଗକେ ସେ, ହଁ, ହଁ। ଇ ଅଷ୍ଟକୁଳା ନାଗ ବିଶ୍ୱ ବ୍ରହ୍ମାଣ୍ଡକେ ବ୍ୟାପି ଦେଲେ। ହଁ, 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 ହଁ। ତ କଦ୍ରୁ ଗର୍ଭରେ ଜନ୍ମ ହେଇଛନ୍। ହଁ, ହଁ। କଶ୍ୟପ ଋଷିର ପତ୍ନୀ। ବାସ୍। ତାଙ୍କର ଆର୍ ଗୁଟେ ପତ୍ନୀ ବିନତା ସହି ନି ପାରଲେ। ସଉତୁନୀକେ ନିଜକେ ଯଦି ପିଲାଟେ ନି ହେବାର, ସଉତନକେ ଯଦି ଚାରଟା ହେଲେ କେନ୍ତା ଲାଗ୍ସି ମନ୍ ନି ଜାନ। ତାର ଛାତି ଫାଟି ଯାଉଥିବା। ସଖା, ତେଣୁ କରି ସେ ବିନତା କେନ୍ତା କଲା ଯେ ଇ କଦ୍ରୁ ଦେବୀର ପୁଅ ମାନକେ, ହଁ। ମୋର୍ ପୁଅ ମାନେ ଯେନ୍ତା ହିଁ ମାରବେ, ମୁଇଁ ହେନ୍ତା ପୁଅଟେ ପାଇମି ବୋଲିକରି କଦ୍ରୁ ଦେବୀ ସେ ବିନତା କଶ୍ୟପ ଋଷିକେ ବର ମାଗୁଛେ। ଦେଖ ତ। ଯେ କାଁ ବୋଲି ବର ମାଗୁଛେ? କାଁ ବୋଲି? ଏ ଆହେ ପ୍ରଭୁ କଶ୍ୟପ ଋଷି, ଆରେ ମୋର୍ କଥା ଶୁଣ, ମୋର୍ କଥା ଶୁଣ। ଆରେ କଦ୍ରୁର ଗର୍ଭେ ପିଲା ହେଲା ମତେ ଦେଉଛେ ଅପମାନ। କଦ୍ରୁ ଗର୍ଭେ ପିଲା ହେଲା, ମତେ ଦେଉଛେ ଅପମାନ। ସଖା, ତ ବିନତା କହୁଛେ କଶ୍ୟପ ଋଷିକେ। ହଁ। ହେ ପ୍ରଭୁ, ବେଶ। ଇ ତୁମର ମାଇକିଣା। ବେଶ। ଆଠଟା ପିଲା ପାଇଛେ ଯେ କେନ୍ତା ମତେ ଟପା ଦାୟକା ମାରୁଛେ। ହଏ। ମତେ ଯଦି ଗୁଟେ ଯୁଡ଼େ ଦେତ, ହେ ପିଲାମାନକେ ଯେନ୍ତା ହି ମୋର୍ ପୁଅମାନେ ମାରବେ, ହେନ୍ତା ପୁତ୍ରଟେ ମତେ ଦିଅ ବଏଲା। ହଁ, କେରନ୍ଟା କାଁ? ଆର୍ ତାଙ୍କର୍ ସ୍ୱାମୀକେ ବର ମାଗୁଛେ ଏଇଟା ବିନତା। ଆଚ୍ଛା। ଯେ ବିନତାକେ କାଁ ବଏଲେ କଶ୍ୟପ ଋଷି? କାଁ ବଏଲେ? ତୁଇ ତ ନାରୀ ହେଇଛୁ। ହଁ। ଆର୍ ଇ ଅଷ୍ଟକୁଳା ନାଗକେ ଯିଏ ଖାଇବା, ତୁଇ ମତେ ସେନ୍ତା ବର ମାଗୁଛୁ। ହଁ। ଇଟା ଅଷ୍ଟକୁଳା ନାଗ ମୋର୍ ପୁଅ। ବେଶ। ଆର୍ ତୋର୍ ଗର୍ଭରେ ଫେର୍ ଗୁଟେ ପୁତ୍ର ଜନ୍ମ କରିବି, ଇମାନକେ ଖାଇବା। ଦେଖ ତ ଖା। ତୁଇ ବି ତ ମୋର୍ ପତ୍ନୀ। ହଁ। ସେ ବି ତ ମୋର୍ ପତ୍ନୀ। ହଏ। ତୁଇ ଇ ବର ନେଇ ମାଗ ବୋଲୁଛେ। ଅଲଗା ବର ମାଗ ବୋଲୁଛ। ତ ବାରମ୍ବାର, ବାରମ୍ବାର ଯେତେବେଲେ ବିନତା ସେ ଗୁଟେ ବରକେ ମାଗୁଛେ, ହଁ, ହଁ। ତ ଇ ଅଷ୍ଟକୁଳା ନାଗକେ ଖାଇବା ଯେନ୍ତା ହି ସେନ୍ତା ପୁତ୍ରଟେ ଜନ୍ମ କରମି, ମତେ ଦିଅ ବୋଲୁଛେ। ଦେଖୁଛୁ। ଅଭିଶାପ ଦେଇଦେଲେ। କାଁ ବୋଲି? କଶ୍ୟପ ଋଷି, ତୁଇ ମୋର୍ ପତ୍ନୀ ହେଇଛୁ, ଆର୍ ମତେ ମୋର୍ ପିଲାମାନକେ ମାରବାର୍ ପିଲା ତୁଇ ଜନମ କରମି ବୋଲିକରି ମତେ ବର ମାଗୁଛୁ। ଦେଖ ତ। ତତେ ଅଭିଶାପ ଦଉଛେଁ ବୋଇଲେ। ହଏ। କାଁ ବୋଇଲେ ଜାନିଛୁ କାଁ? କାଁ ବୋଲି? ଏ ଆରେ ବିନତା ତୁହି ରେ, ତୁଇ ତ ନାରୀ ହେଇଛୁ, ତୁଇ ଅଣ୍ଡା ଜନ୍ମ କର। ତତେ ବର ଦଉଛେଁ, ତୁଇ ଅଣ୍ଡା ଦେବୁ ବୋଇଲେ। ଦଉଛୁ କାଁ ରେ ଭଗବାନ ପ୍ରଭୁ? ସଖା, ଆରେ ଦୁଇଟା ଅଣ୍ଡା ଯେ ଦେଲା ବିନତା ସତ୍ୟର। ଯେତେବେଳେ ଅଭିଶାପ ଦେଇଦେଲେ ନିଜର ପତ୍ନୀକେ, ତ ଗର୍ଭବତୀ ହେଲା କିଏ? ବିନତା। ବିନତା ଗର୍ଭବତୀ ହେଲା। ଯେତେବେଳେ ଗର୍ଭବତୀ ହେଲା, ହଏ, ହଏ। ସେ ଦୁଇଟା ଅଣ୍ଡା ଜନ୍ମ କଲା। ବାଃ। କାଁ କରବୁ ରେ ବାବୁ, ପୁରାଣ ତ କହି ଦଉଛେ, ମାଇକିନା ମାନେ ବି ଅଣ୍ଡା ଜନ୍ମ କରୁଛେ, ମୁଇଁ ହେଲେ କାଁ କରମି? ହଏ ତ। ସଖା, ଅଭିଶାପରୁ ହେଇଛେ ଏଇଟା। ଯେତେବେଳେ ଦୁଇଟା ଅଣ୍ଡା ଜନ୍ମ କରିଛେ, ହଏ, ହଏ। ସେ ବିନତା କେନ୍ତା କରମି, କେନ୍ତା କରମି, କେନ୍ତା କରମି ବଏଲା। ଆର୍ 21 ଦିନ ବି ନେଇ ହେଇଥାଇ, ଆର୍ 15 ଦିନର ଦିନେ ଗୁଟେ ଅଣ୍ଡା ଦେଲା ଫଟେଇ। ଦେଖଲୁ। ଯେତେବେଳେ ଫଟେଇ ଦେଲା, ହଁ। ତାର ଗୁଡ଼ ନେଇ, ହାତ ନେଇ, ଖାଲି ମୁହଁଟେ ହେଇଛେ ଆର୍ ହାତ ଦୁଇଟା ହେଇଛେ। ମୁହଁ। ଦିହି ଆର୍ ମୁହଁ ଆର୍ ହାତ ଦୁଇଟା ହେଇଛେ ଖାଲି। ଆର୍ ଇଆଡ଼େ କିଛି ନେଇ। ତ କଶ୍ୟପ ଋଷି ତାହାକେ ଅଭିଶାପ ଦେଲେ, ତୁଇ ଅରୁଣ ତୋର ନାଁ ହେବା, ଆର୍ ତୁଇ ସୂର୍ଯ୍ୟର ରଥରେ ସଦା ସର୍ବଦା ଚଲାବୁ ବୋଇଲେ। ଦେଖ ତ ଘା। ତ ଅରୁଣ ତେଣୁ କରି ସୂର୍ଯ୍ୟ ରଥରେ ସେ ସଦା ସର୍ବଦା ଅଛେ। ବେଶ। ସଖା, ଓ! ସୂର୍ଯ୍ୟ ଦେବ ନେଇ ଚଲେ ରଥ, ଅରୁଣ ଚଲାସି ରଥ। ସତେ ଘା। ସେଥିଲାଗି ଅରୁଣ ଉଇଲା ରଜନୀ ପାଇଲା ବୋଲସନ୍। ହଏ, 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 ହଏ। ସଖା, ଓଏ! ତ କେନ୍ତା ହେଇଛେ? କାଁ ହେଲା? ତ କଶ୍ୟପ ଋଷି କହେଲେ, ତୁମେ ତ 21 ଦିନ ବି ନି ହେଇ। 15 ଦିନେ ଫଟେଇ ଦେଲ। ଅଣ୍ଡାକେ ଫଟେଇ ଦେଲେ। ହଏ। ଆର୍ ଇଥର ଇ ଅଣ୍ଡାକେ ଆର୍ ବିଲକୁଲ ନି ଫଟାବ ବୋଇଲେ। ବାସ୍। ସଖା, କେନ୍ତା ହେଇଛେ? କାଁ ହେଇଛେ? ଆରେ 21 ଦିନ ଯେବେ ରେ ହଇଲା ସମ୍ପୂର୍ଣ୍ଣ, ଆର୍ ସେ ଅଣ୍ଡାରୁ ଗରୁଡ଼ ଆଜ୍ଞା ହଇଲା ଜନମ। ସେ ଅଣ୍ଡାରୁ ଗରୁଡ଼ ଜନ୍ମ ହେଲା। ସେ ଗରୁଡ଼ ଖାଇବାର ଲାଗି କେନ୍ତା କେନ୍ତା ହେଇଗଲା। ହଏ, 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 ହଏ। ସେ ଗରୁଡ଼ କାହାକେ ଖାଇ ବସଲା? କାହାକେ? ଆରେ ଅଷ୍ଟକୁଳା ନାଗ ଯେତେରେ ବୁଲୁଥିଲେ ପୁନ। ଗୋଟି ଗୋଟି କରି ଆଜ୍ଞା ସେ କରୁଛେ ଭକ୍ଷଣ। ସଖା, ତ ବିନତା କହିଛେ, ମୋର୍ ପୁଅ ତୋର୍ ପୁଅ ମାନକେ ଖାଏବା। ହଁ, ହଁ। ହେନ୍ତା ବରଟେ ମତେ ଦେବ ବୋଲଛେ। ବାସ୍। ଗରୁଡ଼ ଯେତେବେଲେ ଜନମ ହେଲା, ନାଗ ମାନକେ ଖାଇ ବସୁଛେ। ଦେଖ ତ ହେଟା। ତ ନାଗ ମାନେ ବୈକୁଣ୍ଠକେ ପଲେଇ ଗଲେ। ହଁ। ଆର୍ ନିଦା ବିଷ୍ଣୁକେ ସ୍ତବ କରୁଛନ୍, ପ୍ରଭୁ। ହଁ, ହଁ। ଏଇ ଆମକେ ଯଦି ରକ୍ଷା ନାଇଁ କରବ, ଇ ଆମେ ଆରୁ ନି ବଞ୍ଚି ପାରୁନ। ଇ ଗରୁଡ଼ ଆମକେ ସମସ୍ତଙ୍କେ ଖାଇଦେବା। ଖାଇଦେବା। ସଖା, ଇ ସମୟରେ ଗୁଟେ ନାଗକେ କାଁ ବୋଲୁଛନ୍? କାଁ ବୋଲୁଛନ୍? ଆରେ ଅନନ୍ତ ନାଗକୁ ପ୍ରଭୁ ଆଜ୍ଞା ଯେ ଦେଲେ ପୁଣ। ଆଜିର ଦିନୁ ମୋର ସଙ୍ଗରେ ରହିବୁ ତୁଇ ବହନ। ସଖା, ତ ଅନନ୍ତ ନାଗକେ କହିଲି। ତ ଅଷ୍ଟକୁଳା ନାଗ ଭିତରେ ଶେଷ, ବରାହ, ଭୁଜଙ୍ଗ, ଅହିରାଜ, ଅନନ୍ତ, ସସପ, ବିଷମ, ଲକ୍ଷ୍ମଣ। ଏଇଟା ସେ ନାଗ ମାନଙ୍କର ନାଁ ମାନେ। ନାଗ ମାନେ। ଓହୋ। ତ ନାଗ ମାନକେ କହିଲେ, ତୁମେ ମୋର୍ ସାଙ୍ଗେ ଯୁଗେ ଯୁଗେ ଜନ୍ମ ହେବ। ଅହିରାଜକେ ଜଙ୍ଗଲକେ ପଠେଇଦେଲେ। ହଁ। ଇ ଜଙ୍ଗଲରେ ରହେବୁ। ହଁ। ଭୁଜଙ୍ଗ ସର୍ପର ଯେତେ ଇଟା ବିଷଧାରୀ ସର୍ପ ମାନେ। ଏ ବାଃ। ତ ଅନନ୍ତ ନାଗକେ କହିଲେ, ତୁଇ ମୋର୍ ପାଶେ ରହ ଆର୍ ସଦା ସର୍ବଦା ମତେ ଅନନ୍ତ ଶଯ୍ୟା ଦେବୁ। ସଖା, ଆରୁ ବରାହ ନାଗକେ କହିଲେ, ମୁଇଁ ଯେତେବେଲେ ବରାହ ଅବତାର ହେମି, ମୋର୍ ସାଙ୍ଗେ ତୁଇ ଜନମ ହେଲୁ। ହଁ। ଶେଷ ନାଗକେ କହିଲେ, ମୁଇଁ ଯଦି ନୃସିଂହ ଅବତାର ହେଲେ, ରେ ଶେଷ ନାଗ, ତୁଇ ଶେଷ ରୂପରେ ମୋର୍ ଜନ୍ମ ହେବୁ। ଆଚ୍ଛା, ଆଚ୍ଛା। ସଖା, ଆରେ ତେଣୁ କରି ନାଗ ମାନେ ରେ ଆନନ୍ଦେ ରହିଲେ। ସେହି ଦିନୁ ନାରାୟଣଙ୍କର ସଙ୍ଗରେ ସଖା ହେଲେ। ସଖା, ସେଥିର୍ ଲାଗି ବୋଲିକରି ସେ ଅନନ୍ତ ନାଗ ସଦା ସର୍ବଦା ସଖା ହେଇଛେ। ଆଚ୍ଛା, ଆଚ୍ଛା। ସେଥିର୍ ଲାଗି ଅଲଗା କାହାକେ ସଖା ହେଇ କରି ଜନ୍ମ ନାଇଁ କଲେ, ହଁ। ନିଜର ଭାଇ ନାଇଁ କଲେ, ଆର୍ ନାଗକେ ସେ ସଦା ସର୍ବଦା ସାଙ୍ଗେ ଧରିକରି ସେ ଜନ୍ମ ହେବେ। ଆଚ୍ଛା। ସଖା, ତ କେନ୍ ଅବତାରେ କେନ୍ ନାଗକେ ଧରିଛନ୍? ଆରେ ନରସିଂହ ଅବତାରେ ସେ ଶେଷ ନାଗକୁ ଧରିଲି। ଶେଷ ନାଗର ସଙ୍ଗେ ବାବୁରେ ହିରଣ୍ୟାକ୍ଷକେ ମାରିଲି। ସଖା, ତ ସତ୍ୟ ଯୁଗରେ ଶେଷ ନାଗ ଆର୍ ନରସିଂହ ଭଗବାନ ଜନ୍ମ ହେଇଛନ୍। ତ୍ରେତୟା ଯୁଗରେ କେନ୍ ନାଗ ରାମଚନ୍ଦ୍ରଙ୍କର ସାଙ୍ଗେ ଜନ୍ମ ହେଲା? ତ୍ରେତୟା ଯୁଗେ ଆରେ ଲକ୍ଷ୍ମଣ ନାଗରେ ବାବୁ ଆର୍ ଲକ୍ଷ୍ମଣ ହୋଇ ଜନ୍ମିଲା। ତେଣୁ ନାଗ ବଳ ବାବୁରେ ଯୁଗେ ଯୁଗେ ସଖା ହେଲା। ସଖା, ତ ସତ୍ୟ ଯୁଗରେ ଶେଷ ନାଗ, ତ୍ରେତୟାରେ ଲକ୍ଷ୍ମଣ ନାଗ, ଦ୍ୱାପର ଯୁଗେ କୃଷ୍ଣଙ୍କର ସାଙ୍ଗେ କେନ୍ ନାଗ ଜନ୍ମ ହେଲା? କେନ୍ ନାଗ? ଆର୍ ସାକ୍ଷାତ ଅନନ୍ତ ନାଗରେ ହୋଇଲା ବଳରାମ। ନାଗର ସଙ୍ଗେ ଯୁଗେ ଯୁଗେ ପ୍ରଭୁ ହେବେ ଜନମ। ନାଗର ସାଙ୍ଗେ ଯୁଗେ ଯୁଗେ ପ୍ରଭୁ ହେବେ ଜନମ। ସଖା, ତ କେନ୍ ଭଉଣୀ କମେଣ୍ଟ କରିଛନ୍ ଯେ, ସେ ଭଉଣୀକେ ବହୁତ ଧନ୍ୟବାଦ। ସେ ଭଉଣୀର ଚଲା ପଥରେ କୁସୁମ ବର୍ଷା ହଉ ବୋଲାନ୍ ଦେଖବାର। ସେ ଭଉଣୀର ତାଙ୍କର ଗୃହରେ ଧନରତ୍ନ ପରିପୂର୍ଣ୍ଣ ହଉ ବୋଲାନ୍ ଦେଖବାର। ସେ ଭଉଣୀ ଯଦି ବିହା ହେଇଥିବେ, ସଦା ସର୍ବଦା ପତି ସେବାରେ ତାଙ୍କର ମନ ବିତି ଯାଉ ବୋଲାନ୍ ଦେଖବାର। ହରି ବୋଲ। ସେଥିର୍ ଲାଗି ଇମାନେ ଯେତେବେଲେ ବର ମାଗଲେ ନାରାୟଣ ଭଗବାନ, ହଁ। ସେମାନକେ ଯୁଗେ ଯୁଗେ ଧରିକରି ତାଙ୍କର ସାଥିରେ ଜନ୍ମ ନଉଛନ୍। ଆଚ୍ଛା। ସଖା, ଇଟା କେନ୍ ବହିର କଥା? ହେଟା ତ କହବୁ। ଆର ବିଶ୍ୱାସ ଥିଲେ ଦେଖ ନୃସିଂହ ସାଗର। ନୃସିଂହ ସାଗରର କଥା ଇ ଲେଖିଛେ ଚାଣ୍ଡାଲ ଛାର।